Hello friends, welcome back to your favorite conditional trader Sushant and SN Kavita. SN କବିତା ଚ୍ୟାନେଲରେ ଆପଣ ସମସ୍ତଙ୍କୁ ହାର୍ଦ୍ଦିକ ଅଭିନନ୍ଦନ ସହିତ ବହୁତ ସାରା ଶୁଭକାମନା। ବନ୍ଧୁଗଣ, ଆପଣଙ୍କର ପ୍ୟାର ପାଇଥିବା ଲାଗି ଏବଂ ଆପଣଙ୍କର ସେଇ ଭଲ ପାଇବା ଲାଗି ଆମେ ବହୁତ ବହୁତ ଖୁସି ଏବଂ ଆମେ ଚାହୁଁଛୁ ଆପଣ ବି ଏନ୍ତା ଖୁସି ରହୁନ୍। ଆପଣଙ୍କର ଡେ ଟୁ ଡେ ଲାଇଫରେ ଯାହା ଘଟୁଛେ ନା, ସେ ଉପରକେ ନେଇକରି ଆମେ କିଛି ଗୋଟେ କବିତା ଆଦୃତ କରବାର ଲାଗି ଚେଷ୍ଟା ଚାଲିଛେ, ଗୋଟେ ଉଦ୍ୟମ ଆମର କୋଶଲ ଭାଷାର ମାନ୍ୟତାକେ ଆଗକେ ବଢ଼ାବାର ଲାଗି। ତେଣୁକରି ଯାହା ବି ଆମର ତ୍ରୁଟିପୂର୍ଣ୍ଣ ରହୁଛେ, ପହିଲାରୁ ଆପଣଙ୍କୁ କ୍ଷମା ପ୍ରାର୍ଥନା କରୁଛୁ। ଆଉ ବନ୍ଧୁଗଣ, ଭଗବାନଙ୍କର ନେ ସଦାବେଳେ ପ୍ରାର୍ଥନା କରୁଛୁ ଯେ ଆପଣଙ୍କର ପ୍ୟାର ଆମର ସାଙ୍ଗେ ଏନ୍ତା ସଦା ସର୍ବଦା ଥାଉ। ଭଗବାନ ସମସ୍ତଙ୍କୁ ଭଲା କରୁ ଆର୍ ସମସ୍ତଙ୍କର ଆଗରୁ ଆମକୁ ଭଲା କରୁ। ହୋ ଆଜ୍ଞା, ଆଜିର ପାଠ କର୍ମା ମୁଟଲା ଝୁରି। ଯେ ଖାଇଛେ ସେ ବି ମରୁଛେ ଝୁରି ଝୁରି। ଆଜିର ପାଠ ହେବା ଆମର ମୁଟଲା ଝୁରି। ଖଲ ଖଲ ବହି ଯାଉଛେ ମହାନଦୀର ପାନ୍, ଦରୋ ହେଉ କି ଘାଟ ହେଉ, ମୁଟଲା ଚିଙ୍ଗରି ସେନେ ହେସି ଗୁଣଗାନ। ଦରୋ ହେଉ କି ଘାଟ ହେଉ, ମୁଟଲା ଝୁରି ସେନେ ହେସି ଗୁଣଗାନ। ଆଜିର କବିତାରେ ପାଠ କର୍ମା ମୁଟଲା ଝୁରି ନାଁରେ, କାହିଁ ଇଟା ନାଇଁ ମିଲନ ଭାଇ, ଖାଲି ପାଇବୁ ଆମର ମହାନଦୀରେ, ଖାଲି ପାଇବୁ ଆମର ମହାନଦୀରେ। ହଁ ଆଜ୍ଞା, ମୁଇଁ ଯେତେବେଳେ କେଷ୍ଟୋଡିରେ ଯାଇଥିଲି ଫିସରୀ ଡିପାର୍ଟମେଣ୍ଟରେ ମାଷ୍ଟର ଡିଗ୍ରୀ ସମୟରେ, ସେ ସମୟରେ ହୀରାକୁଦ ଡ୍ୟାମରେ 465 ପ୍ରକାର ମାଛ ଥିବାର ଗୋଟେ ଇନଫରମେସନ ମିଲଲା, ମାନେ ଯେନ୍ଟା କି ଆମର କୋଶଲ ଲୋକ ସମସ୍ତେ ଜାଣି ନାଇଁ ଥିବେ, ଏତେ ପ୍ରକାର ମାଛ ଆମର ଡ୍ୟାମରେ ବି ଅଛନ୍। ଲେକିନ୍ ସମସ୍ତଙ୍କୁ ଟିକେ ନଲେଜ ସେୟାରିଂଟା ବି ନିହାତି ଜରୁରୀ, ସଜାଗ ଲାଗି। ସେଥିର୍ ଲାଗି କବିତା ମାଧ୍ୟମରେ ଦୁଇ ପଦ କହୁଛେଁ, ଆର୍ ଦୁଇ ପଦ କିଛି କଥା ଯେନ୍ଟା କି ନଲେଜ ଜିନିଷଟା କହୁଛେଁ। ସେଥିର୍ ଲାଗି ଆପଣମାନଙ୍କର ଟିକେ ସମୟ ନଷ୍ଟ ହେବାର ଲାଗି କ୍ଷମା ପ୍ରାର୍ଥନା କରୁଛେଁ। ହଉ ବନ୍ଧୁଗଣ, ଚାଲୁନ୍ ଆଜି ପାଠ କର୍ମା ମୁଟଲା ଝୁରି। ପାନ୍ ଲେଖେନ୍ ଝଲ୍ ଝଲ୍ ତାର୍ ଦିହି ଦିଶୁଥିସି, ପାନ୍ ଲେଖେନ୍ ଝଲ୍ ଝଲ୍ ତାର୍ ଦିହି ଦିଶୁଥିସି, ପାଖ୍କେ ଆଇଲେ ମିଲ୍ କିନା ପଲେଇ ଯାଉଥିସି, ପାଖ୍କେ ଆଇଲେ ମିଲ୍ କିନା ପଲେଇ ଯାଉଥିସି। ଗିରିଲେ ବି ନାଇଁ ପାଉ ଯଦି ହେଉଥିବା ଉଜଲ ରାତ। ଆଜ୍ଞା, ଉଜଲ ରାତିରେ ଝରା ମାନେ ବି ତାହାକେ ମାରି ନାଇଁ ପାରନ୍। କାଏଁ ଲାଗି? ତାହାକେ ଦେଖି ନାଇଁ ପାରନ୍, ତ ପୁରା ଉଜଲ ଦିଶୁଛି ନା। ଉଜଲ ରାତି ଗିରିଲେ ବି ନାଇଁ ପାଉ ଯଦି ହେଇଥିବା ଉଜଲ ରାତ, ତାର୍ ଝୁଲେ ଏକା ପଲେଇ ଯାଏସି ଚାର୍ ଥାଲି ଭାତ୍, ତାର୍ ଝୁଲେ ଏକା ପଲେଇ ଯାଏସି ଚାର୍ ଥାଲି ଭାତ୍। ବହୁତ ଟେଷ୍ଟି ଆଜ୍ଞା। ଆପଣ ଦିନେ ଆସୁନ୍, ରିକ୍ୱେଷ୍ଟ କରୁଛି, ଆମର ଗାଁକେ ଆସୁନ୍, ଯିମା ରାତିରେ ମାରି ଯିମା, ହେଲା। ଅନ୍ଧାର ପକ୍ଷ ହେଉ କି ହେଇଥାଉ ଅନ୍ଧାର ରାତ, ହୁଲା ହୁଲି ଯାଏସି ଝରା ଧରି ଡଙ୍ଗାର କାତ୍, ହୁଲା ହୁଲି ଯାଏସି ଝରା ଧରି ଡଙ୍ଗାର କାତ୍। ହୁଲାର ଉଜାଲେ ଆଏସନ୍ ପାକ୍କେ ଧାଇଁ ଝୁରି, ହୁଲାର ଉଜାଲେ ଆଏସନ୍ ପାକ୍କେ ଧାଇଁ ଝୁରି, ଟୋପୋ ଟୋପୋ ଧରସି ଝରେନ୍ ଅଣ୍ଟା ଭିଡ଼ି କରି। ଝରେନ୍ ମାଝି ମାନେ ଆଜ୍ଞା ବହୁତ ସାହସୀ, ସେମାନେ ବି ତାର ଅଣ୍ଟାକେ ଭିଡ଼ି କରି ମାଛ୍ ମାନେ ଟୋପୋ ଟୋପୋ ଧରୁଥିସନ୍। ମା କାବା ହେଇଯିବେ, ଆପଣ ଆସୁନ୍ ନ, ଦେଖିବେ ଆମର ଲୋକାଲ କଥା। ଅଲଗା ଝୁରି 100 ହେଇଥିଲେ ମୁଟଲା ହେସି 200, ବେସାର ହେଉ କି ମସଲା ହେଉ ଭାଜୁଥିଲେ ବୁହି ଥିପି ଯାଏସି ଲହ, ଥପ୍ ଥପ୍ ଥିପି ଯାଏସି ଲହ। ଇଟା ମୁଟଲା ଝୁରି ଆଏ ଭାଇ, ଦେଖିଛ କାଁ କହ? ନାଇଁ ଦେଖି ବଏଲେ ଆମର୍ ମହାନଦୀର କୁଲକେ ଆସିକରି ରହ, ଆମର୍ ମହାନଦୀର କୁଲକେ ଆସିକରି ରହ। ଆଜ୍ଞା, କଞ୍ଚା ଆଏ ଦରଦ ଆଏ ଖାଇଲେ ଲାଗ୍ସି ମଜା, କଞ୍ଚା ଆଏ ଦରଦ ଆଏ ଖାଇଲେ ଲାଗ୍ସି ମଜା, ସୁଖା ମୁଟଲା ଭଜା ପଖାଲ ଭାତ, ସୁଖା ମୁଟଲା ଭଜା ଆର୍ ପଖାଲ ଭାତ, ଭୁଲିଯିବୁ ମିଠା ଖଜା, ଭୁଲିଯିବୁ ମିଠା ଖଜା। ଆଜିର କବିତାରେ ଏତ୍କି ରହୁଛେ ଆଜ୍ଞା। ଆପଣଙ୍କର ରିକ୍ୱେଷ୍ଟ ହିସାବରେ ମୁଟଲା ଝୁରି, ନେକ୍ସଟ ପାନ ଉପରେ କହିଛନ୍, ଡେଫିନେଟଲି ସେନ୍କେ ପହଞ୍ଚିମା, କିନ୍ତୁ ସମୟ ଦରକାର। ସେଥିର୍ ଲାଗି ଆପଣମାନେ ଦୃଢ଼ତାର ସହିତ କବିତା ଶୁଣୁଥିବା ଲାଗି ଆପଣ ସମସ୍ତଙ୍କୁ ତହେ ଦିଲ ସେ ସ୍ୱାଗତ। ଆଉ ଆଶା କରୁଛୁ ଆପଣମାନେ ଆମର କୋଶଲି ଭାଷାକେ ଟିକେ ଆଗକେ ବଢ଼ାବାର ଲାଗି ଆପଣମାନେ ଡେଫିନେଟଲି ସେୟାର କରବେ ଏବଂ ଭଲ ପାଇବେ, ଭଲ ନାଇଁ ପାଇଲେ ବି ଥମ୍ବନେଲ୍ ଟେ ତ ଦଉନ ଆଜ୍ଞା। ଓକେ, thank you, ନମସ୍କାର, ଜୟ ହିନ୍ଦ, ଜୟ କୋଶଲ।